ଏଟା ମୁଇଁ ବାବୁ ସ୍କୁଲ ଯିବା ବୋଲିକିରି, ଆଜି ସଟରଡେ ଥିଲା, ତାକର ହଉଛେ ହାଉସ୍ ଡ୍ରେସ୍ ହେ, ତାକର ସଟରଡେ ଦିନ ଇମାନେ ହାଉସ୍ ଡ୍ରେସ୍ ପିନ୍ଧସନ୍। ବୋଇଲେ ଯାର୍ ଭାଗେ ଯେନ୍ଟା ପଡ଼ଲା ସେ ସେଟା ପିନ୍ଧସନ୍ ବୋଲନ୍ ତ। ଇମାନଙ୍କର ସ୍କୁଲ, ଇଟା ବାବୁ ଘର ସ୍କୁଲରେ ହାଉସ୍ ଡ୍ରେସ୍ କରସନ୍। ଆଉ ବାବୁ ରେଡ୍ କଲର୍ ପିନ୍ଧିକି ଯାଏସି, ଆଉ ଆର ବର୍ଷ ବି ରେଡ୍ କଲର୍ ତାର ଥିଲା, ଚେଞ୍ଜ ନାଇଁ କରନ୍ ତାର କି କରବେ ଯେ ତ ମେସେଜ୍ ନାଇଁ ଦେବାର୍ ତାଲି। ଏଟା ଦେଖୁନ୍ କେନ୍ତା ପାଉଡର ମାଖି, ଦେଖୁନ୍ ତାକେ ଟିକେ କେନ୍ତା ଖାସି ହେଇଯାଉଛେ, ଛାଡ଼ବାନି ଖାସି, କଫ୍ ସିରପ୍ ଦେଲେ ବି ଛାଡ଼ବାନି। ଏଟା ଡ୍ରେସ୍ ଡୁସା ପିନ୍ଧଲା, ଆଉ ତାପରେ ତାହାକେ ଆଉ ବାବୁକେ ଏଟା ସକ୍ସ ଟିକେ ପିନ୍ଧେଇ ଦେଲି। ଛୋଟ ଛୁଆ ଅଛେ ତାଲି ତାକେ ସବୁ ଟିକେ ପିନ୍ଧା ପୁନ୍ଧି କରବାକେ ପଡ଼୍ସି। ଆରୁ ମୁଇଁ ଆଜି ହେଟା ସ୍କୁଲ ନି ଯାଉଥାଇ, କାହିଁକି ତାକର ସେ, କାଣା କି ୟୋଗା ଦିବସ ଥିଲା। ତାପରେ ଏଟା ବିସ୍କୁଟ ବୁସ୍କୁଟ ତାକେ ବାବୁ ଲାଗି ଗୁଲି ଗୁଲା ଦେଲି, ଗୁରସ୍ ନି ଥାଇ ଯେ ଅମୁଲ ଥି ଗୁଲି ଦେଲି ବିସ୍କୁଟ ଟିକେ। ଏଟା ବିସ୍କୁଟକେ ପୁରା ଗୁଲି ଦେଲା କି ଟିକେ ତଣ୍ଟି ଚୁଉଁଛେ ବୋଲୁଥିଲା କିନି, ଥଣ୍ଡାରୁ ଟିକେ। ବେଲେ ଏକ୍ଚୁଆଲି ୱେଦର ବି ତ ଖରାପ କରୁଛେ ନା, କେତେଲେ ବର୍ଷା କେତେଲେ ଶୀତ କରୁଛେ, ହେଥିର୍ ଲାଗି ମୁଇଁ ତାକେ ଏଟା ବିସ୍କୁଟକେ ପୁରା ପାନିଆ ପାନିଆ କରି ଗୁଲି ଦେଲି ଆରୁ ଖୋଇଦେଲି। ଯେ ଦୁଇ ଚାମୁଚ ନ ଖାଏଲା, ନି ଖାଏଁ ବୋଲିକି ହେଟା କାନ୍ଦୁଥିଲା, ନି ଖାଏନ, ନି ଖାଏନ ବୋଲି ରଡୁଥିଲା। ଏଟା ଜବରଦସ୍ତି ତାହାକେ ବୋଇଲେ ନି ଖୁଆବ ବୋଇଲେ କାଣା ନ ବ୍ରେକଫାଷ୍ଟ କେତେଲେ କରବେ ଯେ, ତ ଭୋକ୍ କରବା ନା। ଏଟା ବାବୁକେ ବଟେଇ ବୁଟା ଦେଲି, ସ୍କୁଲ ଯାଇଥିଲାନ କି ନାଇଁ ଯେ ବାବୁ? ବାବୁକେ ହେଟା ବଟେଇ ବୁଟା, ହଁ, ଯାଇଥିଲାନ ଗା, ଯାଇଥିଲାନ। ବେଲେ ହେଟା ବାବୁକେ ବଟେଇ ବୁଟା ଦେଲି। ଆର୍ ମୁଇଁ ଏଟା ସବୁ ଆମର୍ କଥା ପନ୍ନା ସବୁ ଗୁଡ଼ା ଉର୍ଲାଟା ସବୁ ଚୋତା ଚୋତି କଲି, ନି ଗାଧି ତାଲି, କାହିଁକି ସବୁଦିନ ଯଦି ଆର୍ଲି ମର୍ଣ୍ଣିଂ ଗାଧି ଦେବ ବୋଇଲେ ମୋର୍ ବି ଥାଇରଏଡ଼୍ ଟିକେ ଅଛି କିନି, ହେଥିର୍ ଲାଗି ମୁଇଁ ଟିକେ କେନ୍ ଦିନ କେନ୍ତା ଜଲ୍ଦି ହେଲା ଗାଧସି, ନାହେଲେ ଟିକେ ଲେଟ୍କେ ବି ଗାଧସି। ଆଜି ଟିକେ ଲେଟ୍କେ ଗାଧମି ବୋଲିକିରି କହେଲି। ହେଟା ମୁଇଁ ତ ସ୍କୁଲ ଯିବାର୍ ନି ଥାଇ, ସବୁ ହେଟା ରେଡ଼ି ରାଡ଼ି ହେଇଥିଲି ନ, ଗାଧି ଯିମି ବୋଲିକିରି। ଗାଧି ଗୁଧା ଯିମି, ଏଟା ବୁଇ ତ ପଢୁଥିଲା ସିଆଡ଼େ। ସବୁ ଚୋତା ଚୋତି ସବୁ ସାରବ ବୋଇଲେ ଯେ ଯିବ। ଆମ ଘରେ ବହୁତ ଡିଷ୍ଟର୍ବ କରୁଛନ୍ ହେଲା, ଏ ଭଏସ୍ ମେସେଜ୍ ଦେଲା ବେଲକେ ଏକା ଉଡୁଥିସନ୍। ଆଉ ଏଟା ଗାଧି ଗୁଧା କରି ଆଇଲି, ଆରୁ ଏଟା ରାପି ରୁପା ହେଇଦେଲି, ମୁଇଁ ପାଉଡର ପୁଡରା ମାଖଲି, ଚୁଟିଟେ ହେଇଦେସି ବୋଲି। ଏକ୍ଚୁଆଲି ଖାଲି ମତେ ଭଲ୍ ଲାଗ୍ସି କି ଭଲ୍ ଭଲ୍ ବେନି ହେବାର୍ ଲାଗି, ବାକି କାଁ କରବ, ଯେନ୍ ଗରମ ଲାଗୁଛେ ଯେ ନିକେ କାଣା ବେନି ହେବ, ହେଥିର୍ ଲାଗି ନିକେ ଏନ୍ତା ବେନିଟେ ପହେଲା ହେଇଦେସି, ତାପରେ ହେୟାର ଷ୍ଟାଇଲ୍ ମାନେ ଜାନ୍ସି ଟିକେ ଟିକେ କରି, ବୁଇକେ କରିଦେସି ବଲ ତ। ଆରୁ ଏଟା ମୁଇଁ ବେନିଟେ ଖାଲି ବାନ୍ଧସି ନ ଯାହା, ଅଧା ଘଣ୍ଟା ବି ନି ଯାଏ, ତାକେ ଖୁପା ବାନ୍ଧି ଦେସି, ବହୁତ ଗରମ ଲାଗ୍ସି। ଆର୍ ଏଟା ମୁଇଁ ପାଉଡର ପୁରା ଲଗଉଥିଲି, ଫେୟାର ଲଭଲି ଟିକେ ମାଖିକରି ଏଟା କଥା ହଉଥିଲି। ଚାହା ଚୁଇ ପିଇବା କାଁ ବୋଲିକରି, ଚା ଟିକେ ଗାଧିକରି ଆଇଲା କି ଚାହା ଚୁଇ ଟିକେ ପିଇବା କାଁ ବୋଲୁଥିଲି। ଆର୍ କଥା ହଉଥିଲି, କାଣା କାଣା ମାନେ କଥା ହଉଥିଲି ତ, ଟେମ୍ପୁ ବାଲାର କଥା ହଉଥିଲୁ। ଆରୁ ବୁଇକେ କାଁ ହେଲା ସ୍କୁଲ ନି ବଟାଲୁ ବୋଲୁଥିଲେ ବୋଲେ, ତାର୍ ସାଙ୍ଗମାନେ ତ କିଏ ନି ବାହାରଲେ, ଆର୍ କେନ୍ତା କରି ବଟାମି ବୋଲିକରି କହୁଥିଲେ, ଏକଲା ହେଲେ ବଟାବ କାଁ? ନି ଯା ବୋଇଲା, ଯେନ୍ତା ବୋର୍ ଲାଗ୍ବା ଗୋ ମା ବୋଇଲା, ତ ଟେମ୍ପୁ ଥି ଏଟା, ହେଥିଲାଗି ତାହାକେ ନି ବଟେଇନ। ଏଟା ପାଉଡର ମାଖି ଦେସି ବୋଇଲି। ଆଉ ସକାଳୁ ତକ ତ କେତେ କେତେ କବାର୍ ହଉଥିସି ନାଇଁ କେଁ, ସବୁ ଆଡ଼ର କବାର୍ ସବୁ କରବ। ତ ଫିର୍ ବି ଅଧା ଲୋକ୍ ବୋଲସନ୍ କି ଦୁଇ ଜଣ ତ, ଚାର୍ ଜଣ ତ ଅଛ, କାଏଁ କବାର୍ ପଡୁଛେ ବୋଲିକି କହେସନ୍। ହେଲେ ବି ତ ଯେନ୍ ଦୁଇ ଜଣଙ୍କର ଲାଗି ବି ତ କବାର୍ କରବ ନା, ସେଟା ବି ତ କରବ ନି କେଁ? ଦୁଇ ଜଣଙ୍କର ଲାଗି କର କି ଜଣଙ୍କର ଲାଗି କର କି 100 ଲୋକର୍ ଲାଗି ରାନ୍ଧ, ସେଇ ସମାନ ପରିଶ୍ରମ ପଡ଼୍ସି, ଖାଲି ଏମାଉଣ୍ଟ ଖାଲି ଅଲଗା ଅଲଗା ହେସି। ବେଲେ ହେଟା ମୁଇଁ ସବୁ, ସମସ୍ତେ ହେନ୍ତା ବଲସନ୍, କାଏଁ କବାର୍ କରୁଥିବୁ ବଲସନ୍, ନାଇଁ କି? ସମସ୍ତେ ସମସ୍ତଙ୍କୁ, ଯେମାନଙ୍କର ଛୋଟ୍ ଛୋଟ୍ ଫ୍ୟାମିଲି ଥିସନ୍, ସେମାନଙ୍କୁ ହେନ୍ତା ବୋଲି କହେସନ୍। ବାକି କାମଟା ସମାନ ହେସି। ଆଉ ଲେଡ଼ିଜ୍ ମାନଙ୍କର କାମ ତ ସକାଲୁ 5 ବଜାନୁ ଉଠଲିନ ଯେ କାମ ନି ସରବାର୍ ହେଟା। ତାପରେ ଜଲଖିଆ ପତର୍ କରିଦେଲି, ହେଟା ଅଟା ଚକେଲ୍ ଟିକେ ଆଜ୍ କରିଥିଲି ବଲ ତ। ମତେ ଟିକେ ଆଜ୍ ଭଲ୍ ନି ଲାଗୁଥାଇ, କେନ୍ତା ଥଣ୍ଡାରୁ ତଣ୍ଟି ଟୁଣ୍ଟା ଟିକେ ଚେଉଁଥିଲା ମୋର୍। ଆର୍ କାହିଁ ଯେ ଏବେ ବହୁତ ଜଲ୍ଦି ଜଲ୍ଦି ତଣ୍ଟି ବସି ଯାଉଛେ ମୋର୍ଟା କେନ୍ତା ଯେ। ଆର୍ ହେଟା ମୁଇଁ ଭାତ୍ ପାଏନ୍ ବସେଇଥିଲି, ଦାଏଲ୍ ଆର୍ ଭାତ୍ ପାଏନ୍, ଚାଉଲ୍ ଚୁଲା ଲଗେଇଦେଲି। ଆଉ ଏଇଟା ସନ୍ଧ୍ୟାରେ ସକାଲୁ ଭିଡ଼ିଓ କରିନି, ବେଲାକେ ଏଇଟା, ହଁ, ବେଲାକେ ଏଇଟା ଏମାନେ ଦୁଇ ଜଣ ଏନ୍ତା ହଉଥିଲେ, ଶୁଇମି ଟିକେ, ଉଣ୍ଡିମି ଗା, ମତେ ଟିକେ ଭଲ୍ ନି ଲାଗ୍ବାର୍ ବୋଲିକରି କହିଲି ଯେ ଦୁଇ ଛୁଆ ଉତ୍ପାତ ହଉଥିଲେ। ଏଇଟା ଡାଙ୍ଗୁଡ଼ା ମାରୁଥିଲା ଆମର୍ ବାବୁ। ଦେଖ, ଏତେ ଉତ୍ପାତ ହେସି ଯେ ନି ପୁରା ଯିଏ ଦେଖବା ନି ବାବୁ ସୁତରଟା ଗୁଟେ ବଲବା, ବାକି ସୁତରଟା ନି ସେ, ବହୁତ ଉତ୍ପାତ ହେସି। ଆର୍ ତୋର୍ ମ୍ୟାମ୍ ମାନଙ୍କୁ କହେମି କି କାଣା କହେବ ବଲବ ବୋଲେ ନିକେ ଏତ୍କି କାନ୍ଦିକରି ଡରେଇ ଦେବା। ଏଟା ଆରୁ ବହୁତ ଉତ୍ପାତ, ମୁଇଁ ଡାଙ୍ଗୁଡ଼ା ମାରି ଜାନ୍ସି ଗୋ ମା ବୋଲିକରି କହୁଥିଲା। ଡାଙ୍ଗୁଡ଼ା ମାରଲେ ଖଟେ ପଡ଼ିଯିବ ବୋଇଲି। ତାପରେ ଏଟା ସକାଲୁ ଭିଡ଼ିଓ ହେତ୍କି ନ ଦେଲି। ଏଟା ସନ୍ଧ୍ୟା ଟାଇମ୍ରେ ଛୁଆମାନେ ଏଟା ଟ୍ୟୁସନ୍ରୁ ଆସ୍ଲେ, ଟିକେ ଜଲଖିଆ ପତର୍ ଖାନା ପିନା କଲେ, ଆର୍ ଏଟା ଦୁଇ ଛୁଆ ତାର୍ ପାଖର୍ ସାଙ୍ଗ ଗୁଟେ ଡାକି ଆନ୍ସି ଆର୍ ଖେଲସନ୍ ବୋଲେ ତ। ବାକି ତ ଟାଉନ୍ ଗାଁ ତେ କିଏ ଯାଇ ନି ପାରନ୍ ବେଲେ, ଏଟା ଦୁଇ ଛୁଆ ଖେଲୁଥିଲେ, ତାର୍ ସେ ବ୍ୟାଟ୍ ବଲ୍ ସାଙ୍ଗେ ଖେଲୁଥିଲେ। ଟିକେ ନି ଖେଲା ବୁଲା କରବେ ବେଲେ ବି ଫିଜିକାଲି ବି ଏକ୍ସରସାଇଜ୍ କିଛି ନି ହୁଏ ନା, ଖାଲି ଟିଭି ମୋବାଇଲ୍ରେ କେତେ ରହେବେ? ଆଗରୁ ତ ଆମେ କେତେ କେତେ ଖେଲ୍ ଖେଲୁଥିନା, ଏବର୍ ଛୁଆମାନେ ତ ହେନ୍ତା ଏକା ଖାଲି ଘରେ ରହି ରହି ଦିନ୍ ଯାଉଛେ। ଇଟା ବ୍ୟାଡମିଣ୍ଟନ ତାର୍ ବାପା ହେଟା ମଗେଇ ଦେଇଛନ୍ ବେଲେ ହେଟା ଖେଲୁଛନ୍। ସାଙ୍ଗ, ଆମର୍ ବାବୁ ସାଙ୍ଗ ହେବାର୍ ଲାଗି ବହୁତ୍ ଇଚ୍ଛା କରସି। ଯେ ତାର୍ ସାଙ୍ଗମାନଙ୍କୁ ପାଇଲା ବେଲେ ଆରୁ କାହିଁ କାହାକେ ନି ଛାଡ଼େନ। ଆଉ ଇଟା ମୁଇଁ ତାପରେ ସନ୍ଧ୍ୟାରେ ଦେଖୁନ୍ ତେଲ୍ ତୁଲା ଲଗେଇ ଦେଇଥିଲି। ଆଉ ଇଟା ଚନା ବୁତରେଇଥିଲି କିନି, ଆରୁ ଇଟା ମୁଇଁ ଇଟା ଚନା ତରକାରୀ, ଚନା ବୁତରେଇ ଦେଇଥିଲି ବେଲେ ଚନା ତରକାରୀ ରାନ୍ଧ୍ମି ବୋଲି ଭାବୁଥିଲି। ତାପରେ ଫେର୍ ତାହାକୁ ବୋଇଲି କି ଚନା ତରକାରୀ ଆର୍ ରୁଟି ନି କରେନ, ଚନା ତରକାରୀ ସାଙ୍ଗେ ଚାଟ୍ ଖାଇଦେମା କାଁ ବୋଇଲି ଯେ, ବେଲେ ଚନା ତରକାରୀ ବେଲେ ତ ଏଟା ଚାଟ୍ ହେଲାନ ନି କେଁ। ଇଟା ଭଏସ୍ ଦେଇଥିଲି, ବାକି ବାହାରିଆ ଆୱାଜ୍ ଆଏଲା ଯେନ୍ତା, ତାହାକେ କାଟିଦେଲି। ଆର୍ କାଣା ହେଟା ପାଖେ ଥିଲା ଆମର୍ ବୁଇ ତ ବେଲେ ହେଟା କଥା ହଉଥିଲି ମୁଇଁ। ଆରୁ ହେଟା ତାପରେ ଚନା ତରକାରୀ ଦେଖୁନ୍ ଏଟା କରିଦେଲି, ଅଦା ଲେସୁନ୍ ପେଷ୍ଟ ଟିକେ ବାଟିଦେଲି। ଅଦା ଲେସୁନ୍ ପେଷ୍ଟ ବେଲେ ପହେଲା ତେଲ୍ ସୁରଷୋ ଦେଇଦେଲି, ପିଆଜ୍କେ ଭାଜିଦେଲି। ଆର୍ ଇଥର କାଁ କଲି କି ଟମାଟର୍କେ କୁଟି କୁଟିକି ନି ପକେଇନ, ରହିଯାଏସି କିନି, ବେଲେ ଭଲ୍ ନି ଲାଗେ। ଟମାଟର୍ ଚଟନି ଆରୁ କଞ୍ଚା ମିର୍ଚା, ଅଦା, ପିଆଜ୍ ସବୁ ଯାହା ଯାହା ବାଟବାର୍ କଥା ବାଟି ଦେଇକିରି ଏଟା ମସଲାଟେ ଦେଇକିରି ତାହାକେ ଚନା ତରକାରୀ ବନେଇଦେଲି। ଆର୍ ତେଲ୍ ତୁଲା ମାଖିଦେଲେନି, ମୁହଁ କାନ୍ ଟିକେ ଶୁଖା ଶୁଖା ଦିଶୁଥିସି। ଆରୁ ମୁଡ୍ ଟିକେ ଟିକେ ଦୁଖୁଥିଲା ବି ଟିକେ, କାଏଁଯେ କି ଘାଏ ଘାଏ ହେନ୍ତା ଦୁଖା ଦୁଖି କରସିନ। ଆର୍ ଦେଖ, ମୁଇଁ ଖୋପା ଏକା କରୁଥିସିନ ମୋର୍, ମତେ ବହୁତ ଗରମ ଲାଗ୍ସି କେନ୍ତା ଯେ। ଆର୍ ଏଟା ଚାଟ୍ ବନଉଥିଲି, ସିଆଡ଼େ ପିଆଜ୍ ବି କିଛି ରେଡ଼ି ନି କରିଥିଲି। ତାର୍ ବାପା ଏଟା କାହିଁ ଆସିଥିଲେ, ଉଷୋ ଘିନି ଯାଇଥିଲେ ବାବୁର୍ ଲାଗି। ସେ ଆଣ୍ଟିବାୟୋଟିକ୍ ଆନିଦେଲେ ତ ଫେର୍ ଖାଏବା ନା, ହେଥିର୍ ଲାଗି ତାର୍ ଲାଗି ଏଟା ଆଣ୍ଟିବାୟୋଟିକ୍ ଆନି ଯାଇଥିଲେ। ଆଉ ଏଟା ମୋବାଇଲ୍ ରଖିଲା ଅଧା ତିଆର ଘାଣ୍ଟା ଘୁଣ୍ଟି କଲି, ହଲ୍ଦି ଟିକେ ଦେଲି। ଦେଖୁନ୍, ହେନ୍ତା ତ ଚାଟ୍ ତ ନର୍ମାଲ୍ ଏକା ବନାସନ୍ ନା, ବାକି କାଁ କରବ, ଯେତେ ଯାହା ବି ବନ ନି କେଁ, ଘିନ୍ଲାଟା ବେଶୀ ଟେଷ୍ଟ ଲାଗ୍ସି ବେଲେ ଲାଗ୍ସି ମତେ। ଘରର୍ଟା ଭଲ୍ ଏ, ହେଲ୍ଦି ଏ, ଦେହ ପାହା ନି ନସେ, ବାକି କାଁ କରବ, ମତେ ଟିକେ ବାହାରର୍ଟା ବେଶୀ ଭଲ୍ ଲାଗ୍ସି ଚାଟ୍। ଛୁଆମାନଙ୍କର୍ ଲାଗି ବୋଲିକରି ଘିନ୍ବାଟା ମତେ ଇଟା ଲାଗ୍ସି। ଆରୁ ଏଟା ଛୁଆମାନେ ଏଟା ଖେଲୁଥିଲେ। ଦେଖୁନ୍, ଆରୁ ମତେ ଯେ ପୁରା ଗହଦି ଯାଉଛେ, ଏସି କେନ୍ତା ଯେ ନି କେଁ, ପୁରା ମୁଟେ ନି କାମ୍ ଦେବାର୍ ଆମର୍ଟା। ଏବେ ଘିନା ହେଇଛେ। ଆରୁ କେତେ 2 ବର୍ଷେ ହଉଛେ କାଁ ହେଲେ ଆମର୍ ଏସି ନୂଆଟା ଘିନା ହେଇଛେ, ପୁରା କେନ୍ତା ଯେ ଆମର୍ ଏସି କାମ୍ ନି ଦେବା। ପୁରା ବିରକ୍ତ ଲାଗିଯାଉଛେ, ଗହଦି ଯାଉଛେ। ବାକି ସବୁ LG actually company ନି ଘିନବାର୍ କଥା, ମୁଇଁ ଯାହା ଲାଗ୍ସି। LG company ଘିନଲାକେ ବୋର୍ ଲାଗିଯାଉଛେ ପୁରା, ମୁଟେ ନି ଭଲ୍ ଲାଗ୍ବା। ଆର୍ ଦେଖୁନ୍, ଆର୍ ଦୁଇ ଜଣ ଖେଲୁଛନ୍, ବାବୁ କାଣା କାଣା ଯେ ତାର୍ ଗୀତ ବାଦ୍ୟ ତାର୍ ବାଜୁଥିସି ନ, ସେ ବହୁତ୍ ଟିକେ ଭକ୍ତିଆ ଟାଇପ୍ର ବାବୁ ବୋଲ ତ, ଭଜନ୍ ଫଜନ୍ ଟିକେ ଗାଏସି ସବୁବେଲେ। ଏଟା ଭଜନ୍ କାଣା ମେକାନିକ୍ ପାଲଟିଥିଲା, ଗାଡ଼ି ଗୁଟେ ଆନିଦେବ କି ନି, ଧର ସକାଲୁ ଗାଡ଼ି ଗୁଟେ ଆନି ଦେଇଥ ବୋଲେ ସନ୍ଧ୍ୟାରେ ସେ ଗାଡ଼ି ଆଉ ନି ଥାଏନ। ସେ ଗାଡ଼ି ନିଜେ ମେକାନିକ୍ ହେଇକରି ନିକେଁ ଗୁଟେ ବଡ଼ ମୁଇଁ ମେକାନିକ୍ ଆଏ ବୋଲି ଭାବସି, ଆରୁ ସବୁ ଭାଙ୍ଗି ଭୁଙ୍ଗା କରି ଚକା ଅଲଗା, ତାର୍ ସବୁ ଗଣ୍ଡି ମୁଣ୍ଡ ତାର୍ ସବୁ ଅଲଗା କରିଦେବା, ଆର୍ ଫେର୍ ନିଜେ ସଜାବା ବେଲେ କେନ୍ତା କରି ହେବା କହ ତ? ଆର୍ ତାପରେ ଭଜନ୍ ଗା, ଚାଲ ପୂଜା ପାଠ୍ କର୍ମା ରେ, ଭଜନ୍ ଗାଏମା ରେ ବୋଲିକରି ହେଟା ନିକେ ତାର୍ ସାଙ୍ଗକେ ବତଉଥିଲା, ମହାପୁରୁଷ୍ ଶୁନବେ ରେ, ଭଜନ୍ ଗାଏମା ବୋଲିକରି ହେଟା ମତେ କହୁଥିଲା। ତାର୍ ଭଜନ୍ଟା ଦେଇ ନି ହେଲାନ ସାଉଣ୍ଡ ବୋଲେ ବାବୁ ବହୁତ୍ ଜୋର୍ ଜୋର୍ ସେ ରଡ଼ି ଦେଲା। ମୁଇଁ କାଲ୍କେ ଦେଖୁନ୍, ଆପଣଙ୍କୁ କାଲ୍କେ ଦେଖୁନ୍ ବଢ଼ିଆ ଭଜନ୍ଟେ ଆମର୍ ବାବୁ ଗାଏବା। ଆର୍ ମୁଇଁ ଦେମି। ଭଲ୍ ଭଜନଟେ ଗାଏସି। ସେ ତାର୍ ଶିବ ମହାପୁରୁର ଭକ୍ତ କିନି, ବେଲେ ସେ ଶିବ ମହାପୁରୁକେ ବହୁତ୍ ତାମାନେ ମାନସି। ଆଉ ତୁମେ ଯାହା ବି କହବାର୍ ଥିବା ନିକେ ମହାପୁରୁର କଥା ମନାବ ବେଲେ ସେ ମାନି ପାରସି। ଆର୍ ହଁ ବଲସି। ସେ ଛୁଆଟା ଖେଲୁଛେ। ଆର୍ ଏଟା ମହାପୁରୁକେ ଡାକୁଛେ କାଁ କାଣା ବୋଲିକିରି। ଏଟା ବାବୁକେ ଡାକ୍ ତ ମହାପୁରୁକେ ବଲବ କିନି, ମତେ ପାଠ ଦିଅ, ଇଟା ଦିଅ, ସେଟା ଦିଅ କରିକରି ମାଗୁଥିସି। ଛୁଆମାନଙ୍କର ତ ସବୁ ଜିନିଷ୍, ସବୁ ଛୁଆମାନେ ବଢ଼ିଆ ବଢ଼ିଆ ଜିନିଷ୍ ମାନେ କହେସନ୍ ଯେ ଭଲ୍ ଲାଗ୍ସି ନିକେ। ଛୁଆମାନଙ୍କର ସବୁବେଲେ ଆବାଜ୍ ଶୁନବାର୍ ଲାଗି ଭଲ୍ ଲାଗ୍ସି। ଆରୁ ଛୁଆମାନେ କେତେ କଥା ଶିଖିଥିସନ୍ ନିକେ। ଆରୁ ଇଟା ତାପରେ ଏତ୍କି ଗାଏଲା ଯେନ୍ତା, ମା ଗୋ ମୁଇଁ କେନ୍ତା ଗାଇଲି ବଏଲା ଯେନ୍ତା। ହେଟା ମୁଇଁ ତାହାକେ କହେଲି, ବଢ଼ିଆ ଗାଉଛୁ ରେ ବାବୁ। ଆରୁ ଦିନେ ସ୍କୁଲରେ ଗାଏବୁ ତ ବଏଲି ଯେ, ହଁ ଗାଏମି ସ୍କୁଲରେ, ତମେ କହିଦବ ଗାଏ ମ୍ୟାମ୍ ମାନକୁ ବୋଲିକିରି ହେଟା କହୁଥିଲା। ଆରୁ ବଢ଼ିଆ ଗାଏସି, ହନୁମାନ ଚାଲିସା ବି ବଢ଼ିଆ ଗାଏସି। ହେଥିରେ ମତେ ଭଲ୍ ଲାଗ୍ସି, ତାମାନେ ପୂଜା ପାଠର ଗୀତ୍ ଗୁତା ଟିକେ ଭଲ୍ସେ ଗାଏସି। ଦେଖ କେନ୍ତା ଲାଳ କରୁଛେ ଦେଖ। ଆରୁ ତାର୍ ଟିକେ ଚାଲିଥିସି ନ ଏନ୍ତା, ଘାଏକେ କେତେବେଲେ ତାର୍ ବାପାକେ ଲାଡ଼ କରିଦେବା, କେତେବେଲେ ମତେ, ଘାଏ କେତେବେଲେ ଦିଦିକେ। ଆର୍ ହେ ସାଙ୍ଗେ ଲାଡ଼ ବି କରୁଥିବା, ଆର୍ ହେ ସାଙ୍ଗେ କେତେବେଲେ ଆସିକି ନିକେ ବୁଇକେ ପିଟି ଦେବା। ତାର୍ କିଛି ଠିକ୍ ଠିକ୍ ନାନି। ସବୁଥିରୁ ଉତ୍ପାତ ବେଲେ ଆମର୍ ବାବୁ ଏକା। ହେ ଦେଖ, ହେ ସାଙ୍ଗେ ପିଟି ଦଉଛେ, ହେ ସାଙ୍ଗେ ଲାଡ଼ ହେଇ ଦଉଛେ। ମଜା ଲାଗ୍ସି ଛୁଆମାନଙ୍କର୍ ଲାଗି ଏକା ଟାଇମ୍ ପାସ୍ ନ। ଆରୁ ଏଟା ଦେଖୁନ୍, ହେ ଦେଖୁନ୍, ନୂଆ ଗାଡ଼ି ଗୁଟେ ଏଟା ତାର୍ ବାପା ଆନି ଦେଇଥିଲେ, କାଲି ଆନି ଦେଇଥିଲେ କାଁ ହେଲେ, ଆର୍ ଭାଙ୍ଗି ଦେଲାନ, ଦୁଇଟା ଚକାକେ ଦୁଇଟା ଆଁକ୍ କରିଛେ। ଆର୍ ଏଟା ପଢ଼ି ବସ୍ମା କାଁ ହେଲେ ବାବୁ ବଇନି ଯେ ବହି ପତର୍ ଆନିଥିଲା, ଚାଲ ପଢ଼୍ମା ବୋଲିକରି। କାହିଁ ଛୁଚାଟା ବହି ପତର୍ ଧରିକରି ମିନିଟେ ନ ବସ୍ବା, ଛାଡ଼ୁଆ ବହି ପତର୍ ଯେତେ। ଆର୍ ଗୁଟେ ତାର୍ ଅଭ୍ୟାସ୍ ଯେ ନି, ରାତି 10, 10:30 ହେଲେ ଏତ୍କେ ପଢ଼୍ବା। ଏଟା ଚନା ଟିକେ ଜହ ସିଝିଗଲା ଯେ, ବାକି ଏନ୍ତା ହେଇଯାଇଛେ, ବାକି ଭଲ୍ ଲାଗୁଥିଲା, ଟେଷ୍ଟ ବି ମସ୍ତ ଲାଗୁଥିଲା। ଚନା ତରକାରୀ ବନେଇଥିଲି। ମୁଇଁ ଯେବେ ବି ଚନା ତରକାରୀ ବନାସି ନିକେ, ଆର୍ ରୁଟି ରୁଟା ନି ବନେନ ବଲେ ତ ହେଥିରେ ଚାଟ୍ ଏକା ବୋଲିକିରି ଚାଟ୍ ଏକା ବନେଇ ଦେସି ନ, ଆର୍ ଖାଇଦେସୁ ନ ହେଟା। ଆର୍ ଟିକେ ଜାନିକରି ଅଧିକା ବନେଇ ଦେଇଥିଲି, କାଲ୍କେ ସକାଲୁ ଏକା ନିଜେ ଡ୍ୟୁଟି ଯିବେ କିନି ଖାଇକରି, ବୋଇଲେ ରୁଟି ଦୁଇ ଖଣ୍ଡ ବନେଇଦେଲେ ଚନା ତରକାରୀ ସାଙ୍ଗେ ଖାଇଦେବେ ଆର୍ ଯିବେ। ଆରୁ ବୁଇ ବି ଟିକେ ଖାଇସି, ବାବୁ ତ ଚନା ଛିଏଁ ବି ନି। ଚାଟ୍ ତ ସବୁ ଜିନିଷ୍ ପଛେ ଖାଏବା, ଚାଟ୍ ଛିଏଁନି ବାବୁ। ଏଟା ବୁଇ ତାପରେ ବେଲା କି ଏଟା ଆଏଲା ଯେନ୍ତା ନିଏ, ପିଆଜ୍ କାଟବାଟା ଏଟା କରୁଥିଲା, ଭିଡିଓ କରିଦଉଥିଲା। ଏଟା ଦୁଇ ଲୋକ ମାର୍ ଲାଗୁଥିଲେ। ଏଟା ମୁଇଁ ବାବୁକେ ଧପଡ଼ଉଥିଲି ବହୁତ୍। ଅତିଶି କେତେ ବରଦାସ୍ତ କରବେ କହୁନ୍ ତ? ଅତିଶି ହେଲେ ନିକେ ପୁରା ବିରକ୍ତ ଲାଗିଯାଏସି। ଖାଲି ମରା ପିଟା ଆମ ଘରେ ନିକେ ନର୍ମାଲି ଆର୍ କେହି କଥା ନାଇଁ, ଆମର୍ ବାବୁ ନି ହୁଏନ। ଏବେ ଖାଲି ମରା ପିଟା ନ କଥା ହଉଛେ ଖାଲି। ଆର୍ ଦେଖୁନ୍ କେତେ ପିଆଜ୍ କାଟିଛେଁ, ପିଆଜ୍ ଟିକେ ଦେଲେ ଭଲ୍ ଲାଗ୍ସି ବୋଇନି ଗାଜର୍ ଗୁଜରା ଟିକେ ଦେଲି। ଏଟା ଫେର୍ ପିଟି ଧାଉଁଥିଲା ତାହାକେ ସେ ଶ୍ରୀକେ ଦେଖ। ବୋଇଲେ ସେ ଶ୍ରୀ ହେଲେ କାଁ କରବା, ଆକ୍ଚୁଆଲି ଶ୍ରୀ ବି ପିଟମି ବୋଇଲେ ପିଟି ପାରତା ଯେ, ବାକି ଛୋଟ୍ ଭାଇ ଆଏ ବୋଲିକରି ଚୁପ୍ ପଡ଼ିଦେସି। ତାପରେ ଏଟା ସବୁ ସାଇଲି ଯେନ୍ତା ନିକେ, AC ଟିକେ ସଫା କରସି, ହେଲେ ଭାଏଲ୍ ଥଣ୍ଡା ତ ନି ଲାଗବାର୍ ବୋଲି ଯେ ଏଟା AC କେ ଖୁଲି ଗଲି, ଏଟା ଉପରକେ ଚଘି କରି। ଆଜି ପରେ ମ୍ୟୁଜିକ୍ ଡେ, ଜାଲି ଟିକେ ସଫା କଲା, ଟିକେ ଥଣ୍ଡା ଲାଗ୍ସି ଯେ। ମତେ ବତେଇଦେଲା। ବାକି କେନ୍ତା ଯେ ଆମର୍ AC ଥଣ୍ଡା ନି ଲାଗବାର୍, ମୁଇଁ LG LG ବୋଲି ସଭେ କହେଲା କି ମୁଇଁ LG ଧରି ଆଇଲୁ ଆମେ। ସମସ୍ତଙ୍କୁ ଥଣ୍ଡା ନି ଲାଗବାର୍। Music day. ଆଉ ଦେଖୁନ୍ ଏଟା, ତାପରେ ତାହାକୁ ବୋଇଲି କି, ତାପରେ AC ଏଟା ଖାପନି ଲଗାଅ ବୋଇଲି। ସେ ନେଟ୍ ଆକ୍ଚୁଆଲିରେ ଏବେ ଅଲଗା ଅଲଗା ମଡେଲ୍ ମାନେ ଅଛେ ନା, ବୋଇଲେ ଏଟା AC ଏଟା ଖାପନି ଲଗେଇଦେଲା କି ଭାଇ ଶୀତ୍ କରବା କାଁ ବୋଇଲି କି କାଏଁ ଭାଇ AC ଲଗାଲେ କି ଜହ ଜାଲ୍ ଦଉଛେ, କେନ୍ତା AC ଯିବା ବୋଇଲେ। ଇଟା ଆକ୍ଚୁଆଲି ପାତ୍ରନୁ ଆମେ ଆନିଥିଲୁ, ହେଲା, ବଲାଙ୍ଗୀର ଯେନ୍ ପାତ୍ର ନି ଅଛି କେଁ, ହେଟାନୁ ଆନିଥିଲୁ। ବହୁତ ବିରକ୍ତ ଲାଗ୍ସି, ହେଥିର୍ ଲାଗି ଆମର୍ ପୁରୁଣା AC ଭଲ୍ କାମ୍ ଦଉଥିଲା। ବନ୍ଧା ବୁନ୍ଧି ଟିକେ କରିଦେସି ବୋଇଲି, ଖାଇବାର୍ ଆଗରୁ ଟିକେ ବନ୍ଧା ବୁନ୍ଧି କରିଦେଲେ, ସଫା ସୁତର୍ କରିଦେଲେ ଭଲ୍ ଲାଗ୍ସି। ବାଲ୍ ବୁଲି ପଡ଼ିଥିସି ବୋଇଲେ ହେଥିର୍ ଲାଗି ନିକେ ସଫା ସୁତର୍ ଟିକେ କରିଦେସି ବୋଇଲି। ମୋର୍ ବ୍ଲଗ୍ ଟିକେ ଆକ୍ଚୁଆଲି ଲେଟ୍କେ ଯାଉଛେ, ଟାଇମ୍ ନି ହେଇପାରୁଛେ, ଦୁଇ ଛୁଆନେ ମୁଇଁ ଟିକେ ଗୁନ୍ଦଲେଇ ହେଇଯାଏସି। ଏଇଟା ତ ଏତ୍କେ ସୋମବାର ଦିନୁ ଏତ୍କେ ଦେଖୁନ୍ ତ ଏତ୍କେ ଟ୍ରେନ୍ ବାଗିର୍ ଚାଲବାକେ ପଡ଼ବା ମତେ ବି। କାଏଁଯେ କି ସକାଲୁ ବୁଇ ଟ୍ୟୁସନ୍ ଯିବା, ସ୍କୁଲ୍ ଯିବା, ରନ୍ଧା ବଢ଼ା କର, ଭାତ୍ ଖାଇକରି ଯିବା, ଟିଫିନ୍ ନେଇକରି ଯିବା, ତାପରେ ବାବୁ ଫେର୍ ଟିଫିନ୍ ନେବା। ଦୁଇ ଲୋକ ଗୁଟେ ଟିଫିନ୍ ଥି ନାଇଁ ଯାନ୍ କିନି, କେହି ଖାନ୍ ନି ବଏଲେ ଫେର୍ ଅଲଗା ଅଲଗା ଟିଫିନ୍ ବନାବାକେ ପଡ଼୍ସି ମତେ। ଆର୍ ଇଟା କପଡ଼ା ଲତା ସକାଲୁ ନାଇଁ କାଚିନ, ଆର୍ ରାତିରେ ଏଟା କାଚି ଦେନି ବଏଲେ ବାହାରେ ସୁଖାସୁଁ ଆମେ ବଲେ ତ। ବାକି ବାହାରେ ସୁଖେଇ ଦବ ବଏଲେ ଯଦି ବର୍ଷା ବୁର୍ଷି ହେବା ବଏଲେ ରାତି ନିକେ କିଏ ଉଲି ଯିବା ବଏଲି, ଆରୁ ଧୁକା ପବନ ହେଲେ ଇଆଡ଼େ ସିଆଡ଼େ ହେଇଯିବା ବଏଲି, ଆର୍ ଭିତରେ ସୁଖେଇ ଦେଇଥିସି ବଏଲି। ଏଟା ଭିତରେ ସବୁ କପଡ଼ା ଲତା ସବୁ ସୁଖେଇଦେଲି। ଆରୁ ଦେଖୁନ୍, ଏଟା କେତେଟେ କପଡ଼ା ଆଜି ବାହାରିଥିଲା। ଆଜି ମତେ ଟିକେ ଆକ୍ଚୁଆଲି ଭଲ୍ ନି ଲାଗୁଥାଇ କିନି, ମୁଇଁ ହେଥିଲାଗି ସକାଲୁ କପଡ଼ା ନି କାଚିନ, ନାହେଲେ ସକାଲୁ ଲଗେଇଦେସି କପଡ଼ା ଲତା। ତାପରେ ଏମାନଙ୍କର ବି ତ ୟୁନିଫର୍ମ ମାନେ ଏତ୍କେ ବାହାରବା ନା, ଡେଲି ୟୁନିଫର୍ମ କାଚବାକେ ପଡ଼ବା। ହେଥିର୍ଲାଗି ବୁଇ ସ୍କୁଲରୁ ଆଇଲେ ମୁଇଁ ପ୍ରାୟ ସ୍କୁଲ ଗଲା ବେଲକେ କାଛ୍‌ସି କପଡ଼ା ଲତା, ୟୁନିଫର୍ମଟା। ତାପରେ ନାଇଁ ହେଲେ ଡେଲି ଡେଲି ୟୁନିଫର୍ମ ନି କାଛବ ବେଲେ ଭଲ୍ ନି ଲାଗେ। ହେଟା କପଡ଼ା ଲତା ଶୁଖେଇ ଦେଲି, ଆରୁ ବାବୁ ହେଟା ମତେ ଖାଇବାକେ ଦେବ କାଁ ବଏଲା, ବାଧ୍ୟ କରୁଥିଲି ମୁଇଁ ତାକେ ଚା ଟିକେ ଖା ତ ରେ ବାବୁ ବୋଲିକିରି ଯେ, ସେ ଆଦୌ ନି ଖାଏ ଏକା ବଏଲା, ନି ଏକା ଖାଏଲା। ତାର୍ ଲାଗି ଖାଲି ସେ ନାକେ ବାଢ଼ି ଦେଲି ଯାହା, ସେ କାଇଁ ଖାଏତା ଯେ। ମାଇଁ ଘରୁ ରୁଟି ମାଗି ଆନି ଦେମି କେରେ ବାବୁ, ଖାଏବୁ କାଁ ବଏଲି ଯେ, ସେଟା ବି ନି ଖାଏ। ଆକ୍ଚୁଆଲି ତାର୍ ଟଣ୍ଟି ଚେଉଁଛେ କିନି, ତାକେ ଏଟା ହେଥିର୍ଲାଗି ଉଷୋ ଉଷା ଖୁଆଲାକେ ବି ନି ଛାଡ଼ବାର୍, ଗାର୍ଗେଲିଂ କରବାର୍ ଲାଗି କହୁଥିଲେ ତାର୍ ବାବା, ଗରମ୍ ପାନି ଟିକେ ଟିକେ ପିଇ ବାବୁ ବୋଲିକିରି। ଗରମ୍ ପାନି କାଇଁ ପିଇସି ବିଚରା, ଫ୍ରିଜରୁ ଆନି ଆନି ପାନି ପିଇ ଦଉଛେ। ଆର୍ ଏଟା ବହୁତ୍ କଷ୍ଟ, ଏଟାକେ ଭୁର୍ତାଲାକେ ଦୁଇ ଚାମୁଚ୍ ଭାଏଲ୍ ଖାଇଥିବା। ମୁଇଁ ଖୁଏଇଦେମି କେଁ ବାବୁ ବଏଲାକେ କାଁ କରବ ଯେ, ସବୁ ଜିନିଷ୍ ଅଭ୍ୟାସ୍ କରାବାର୍ କଥା ନା ଛୁଆମାନଙ୍କୁ। କାଏଁ କେତେବେଲେ କେନ୍ ପରିସ୍ଥିତିରେ କାହାକେ କେନ୍ ଜିନିଷ୍ ଖାବାକେ ପଡ଼ବା। ମୁଇଁ ମୋର୍ ଭିଡିଓକେ ଇନ ଏଣ୍ଡ କରୁଛେଁ। ଆର୍ ଆପଣମାନକେ ମୋର୍ ଭିଡିଓ କେନ୍ତା ଲାଗଲା ଯେ, କହେବେ। ଆରୁ ଲାଇକ୍, ସବସ୍କ୍ରାଇବ୍ ଟିକେ କରିଦେବେ, ଯେତେ ପାରବେ ଆପଣ ପ୍ରାୟ ସେୟାର କରିଦେବେ।